ହେଭି ଡିମାଣ୍ଡିଂ ଆଏ, ହେଭି ଡିମାଣ୍ଡିଂ। 2-3 ହପ୍ତା ତଲେ ଇ ଶାଢ଼ୀ ବହୁତ ହାଇଲାଇଟ୍ ହେଇଥିଲା, ଯାହା ଷ୍ଟକ୍ ଥିଲା ନା ପୁରା, ଫେର୍ ଗୁଟେ ପିସ୍। ଦେଖୁନ୍। ଏଟା ଆଞ୍ଚଲ। କେତେ ବଢ଼ିଆ କାମ ଦେଖୁନ୍। ଆଉ ଇଥର ଯେନ୍ ଭିଡିଓ ଦେଖୁଛନ୍, ରେଟ୍ ଶୁନିକି ଚମକି ପଡ଼ବେ, ଯେନ୍ ମାନେ ଭିଡିଓ ନା ଦେଖିବେ। ଟ୍ରିପଲ ସପ୍ତା କାମ ଅଛେ, କେତେ ଟ୍ରିପଲ ସପ୍ତା କାମ, କେତେ ବଢ଼ିଆ ପୁରା ଫିନିସିଂ ୱାର୍କ, ରାମା ଗ୍ରୀନ ପ୍ଲସ୍ କାଣେ କାଣେ ବର୍ଡରରେ ହେଟା ଫେର୍ ଆସବା ଦେଖୁନ୍। ଏଟାର ଦାମ କାଣା ସବେ? ଏଟା 5300 ଟଙ୍କା, ଦୁଇ ପିସ୍ ଅଛେ, ଯାହାର ଯେ ଦେଖଲା, ଯେ ବୁକିଂ କଲା ତାର ଏଇଟା ହେଲା। ଯେ କାହିଁ ନା ଦେଖିଥିବେ, ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍ ଇ ଶାଢ଼ୀର। କ୍ୱାଲିଟି ଟିକେ ଦେଖୁନ୍, ସପ୍ତା ଟିକେ ଦେଖୁନ୍ କେନ୍ତା ଦିଶୁଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, କେଡ଼େ ଆଞ୍ଚଲ ଆସବା ଦେଖୁନ୍। ଶାଢ଼ୀ ପୁରା ନୂଆଖାଇର ପୁରା ନୂଆ ସ୍ପେସିଆଲ ଦେଖୁନ୍। ଖାସ୍ କଲେକ୍ସନ ଦେଖୁନ୍ ଏଟା। ଇ ଏନ୍ଥି ୱାର୍କରେ ଆପଣ ସପ୍ତା ଥାଇ କରି କେନ୍ସି ଶାଢ଼ୀ ନାଇଁ ଦେଖିଥିବେ ହେଲା। ଦେଖୁନ୍ ତମେ। ପହ୍ଲାରୁଆ ଏଇଟା ଦେଖୁନ୍ ସବୁ କେନ୍ତା ସବୁ ପୁରା ପୁରି ହାତେ ପୁରା କାଟିଛନ୍, ମାନେ ପେନସିଲରେ କାଟଲା ଲେଖେ ଏଇଟା ଦେଖୁନ୍। ପୁରା ଚାଷୀ ଶାଢ଼ୀଟା ଦେଖୁନ୍। ୱାର୍କ ଏଇଟା। ଚାଷୀ ଶାଢ଼ୀ ଏଇଟା ଯେନ୍ଟା କି 8500, ଫାର୍ଷ୍ଟ ଟାଇମ୍ ଏଇଟା ଯେନ୍ଟା ଆସିଛେ। ଯେ ବି ପିନ୍ଧବା ପହଲା ଥର ପିନ୍ଧବା। ଫାର୍ଷ୍ଟ ଟାଇମ୍ ଏଇଟା ହେଲା, 8500। ତାରପରେ ଦେଖୁନ୍, କଲର ଗୁଟେ ଦେଖୁନ୍, ଡବଲ ସପ୍ତାରେ ଏକ ନମ୍ବର ଦିଶୁଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍ କେତେ ବଢ଼ିଆ। ଆଉ ତାର ବଡି ଦେଖୁନ୍, ଜବରଦସ୍ତ ଶାଢ଼ୀ କଲେକ୍ସନ। ବହୁତ ବଢ଼ିଆ ଲାଗବା। ଏଇଟା ପୁରା ୟୁନିକ୍ କଲେକ୍ସନ ମାନେ ହେଲା ଏଇଟା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନେ ବହୁତ ପସନ୍ଦ କରୁଥିବା ରେମଣ୍ଡା ସୁଜିତ ମେହେର ଭାଇ ଘରକେ ପହଞ୍ଚି ଗଲେନ। ସମ୍ବଲପୁରୀ ଶାଢ଼ୀର ଅନଲାଇନର ଭାଇରାଲ ବେପାରୀ, ଯେନ୍ଟା କି ଆପଣମାନେ ବହୁତ ପସନ୍ଦ କରସନ୍। ଆଉ ତାକରନୁ କ୍ୱାଲିଟି ତ ଏକ ସେ କ୍ୱାଲିଟି ଶାଢ଼ୀ ମିଲସି, ଯେନ୍ଟା ଦେଖିଲେ ତାର୍ ମାନେ ଘିନବାର୍ ମନ ଲାଗବା, ହେନ୍ତା କ୍ୱାଲିଟିର ଶାଢ଼ୀ ମିଲସି। ଆଉ ନୂଆଖାଇ ତ କାଲି ରହେଲାନ, ଆଜି କାଦେ ହେଲା ଗଣେଶ ପୂଜା। ଆଉ ସେଥିର୍ ତାକର ଭିଡିଓ ତ ଶନିବାର ଦିନ ପଡ଼ସି, ଶନିବାର ଦିନ ହିଁ ପଡ଼ବା। ଆଉ ଆଜିକା ଦେଖମା ଯାଉଁ ନୂଆଖାଇ ସ୍ପେଶାଲ ଦିନକର ଲାଗି। ଆପଣମାନେ ତ କାଲିକା ତ ବନ୍ଦ ଥିବା ନୂଆଖାଇ, ଆଉ ଆଜିକା ଗଣେଶ ପୂଜା ଦିନ ଆସିକରି ଯଦି ଘିନବାର୍ ଲାଗି ଚାହୁଁଛନ୍ ବୋଲେ ଘରକେ ଆସିକରି ଘିନି ପାରବେ। ଆଉ ଆଗକେ ତ ଆଉ ବି ସିଜନ ରହେଲାନ, ପୌ ଜୁତିଆ, ଭାଇ ଜୁତିଆ, ଦଶହରା ଲାଗି ବୋଲି, ତ ସେନ୍ତା ସ୍ପେଶାଲ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମାନେ ଆଜିକା ଆସିଛେ। ତ କେନ୍ତାଟା ଆସିଛେ, କାଣା ଆସିଛେ, ଡାଇରେକ୍ଟ ଯାଉଁ ଭାଇନୁ ପଚରାମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କ୍ୱାଲିଟି ବାଲା ଶାଢ଼ୀ ଦେଖବାର୍ ପାଇବେ ରେମଣ୍ଡା ଗାଁ ସୁଜିତ ମେହେର ଭାଇନୁ। ତ ଚାଲୁନ୍ ଭିଡିଓ ବିନା ଷ୍ଟାର୍ଟ କରମା, ଦେଖମା ରେମଣ୍ଡା ଗାଁନୁ ସମ୍ବଲପୁରୀ ଶାଢ଼ୀ। ସାରା କଲେକ୍ସନ ଟେ ଲଗେଇ ଦେଲେନ ସୁଜିତ ଭାଇ, ଏଟା ତ ପୁରା ଷ୍ଟକ୍ ପୁରା ଖାଲି ହେଇଗଲାନ। ନୂଆଖାଇ ଯେତ୍କି ଷ୍ଟକ୍ ଥିଲା ତ ପୁରା ପାହାଡ଼ ବାଇ ଗଦା ହେଇଥିଲା, ଲେକିନ୍ ଆଜିକା କମ୍ ଷ୍ଟକ୍ ଅଛେ। କମ୍ ଷ୍ଟକ୍ ବେଲେ ତାର୍ ମାନେ ଲିମିଟେଡ୍ କଲେକ୍ସନ, ଯେନ୍ଟା ଆଜିକା କମ୍ ସମୟ ଭିତରେ ସବୁ ଦେଖା ହେବା। ଆଉ ସେଟା ସ୍ପେଶାଲ ସ୍ପେଶାଲ କଲେକ୍ସନ ମାନେ ବାହାର କରି ରଖିଦେଇଛନ୍। ତ ଭାଇ, ଫେର୍ ସ୍ୱାଗତ ଆମର ଚ୍ୟାନେଲକେ। ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ମୋର୍ ନାଁ ସୁଜିତ ମେହେର, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ହେ। ବରଗଡ଼ନୁ ମାତ୍ର 20 କିଲୋମିଟର। ବରଗଡ଼ନୁ ମାତ୍ର 20 କିଲୋମିଟର, ବରପାଲିନୁ ଆସବେ ଆପଣଙ୍କୁ 22ରୁ 23, 24, 25 ଏନ୍ତେ ହିଁ ପଡ଼ବା। ସମ୍ବଲପୁର ଆଡୁ ଆସବେ 45ନୁ 50 ଭିତରେ ପଡ଼ବା। ହଁ। ବଲାଙ୍ଗୀର ଆଡୁ ବି ଆପଣ କମ୍ପେୟାର କରିଲେ ଆପଣଙ୍କର ଇଆଡୁ ବଲାଙ୍ଗୀରନୁ ବରପାଲି ଯେତେ ହଉଛେ, ସେନୁ 22 କିଲୋମିଟର ଏକ୍ସଟ୍ରା ଯୋଡ଼ି ନେବେ। ଏକ୍ସଟ୍ରା ଯୋଡ଼ି ଦେବେ, ବରପାଲି ବାଟୁ ବି ରାସ୍ତା ଅଛେ। ଏଟା ତ ଯେନ୍ ମାନେ ଘରକେ ଭିଜିଟ କରବେ, ଆର୍ ଯେନ୍ ଅନଲାଇନ ମଗାବେ, ତାଙ୍କର ଏଟା ତ ନୂଆଖାଇ ଆଉ ଦିନେ ରହେଲା ଯେନ୍ଟା କି ଆଜିକା ତ ଆପଣ ଆସବେ ବେଲେ ଲାଷ୍ଟ କାଲି ମୋର୍ ଭିଡିଓ ମାନେ ଅପଲୋଡ ହେବା, ଯେନ୍ଟା କି ଆପଣ ଦିନେ ମାନେ ଆସବେ ହେଇଟା। ହଁ। ଆଉ ଆମର ଇ ଗଣେଶ ପୂଜା ଦିନ ଦିନେ ପୁରା ଟୋଟାଲି ଖୋଲା ହେବା, ସକାଲୁ 8ରୁ ରାତି 8 ବଜେ ତକ ଖୋଲା ହେବା। ଆଉ କାଲି ନୂଆଖାଇ ପୁରା ଟୋଟାଲି ବନ୍ଦ ରହେବା। କାଲି ସକାଲୁ ରାତି ଯାକ ପୁରା ବନ୍ଦ। ଭିଜିଟ କରବେ, ବହୁତ ବଢ଼ିଆ କଲେକ୍ସନ ମାନେ ବି ଅଛେ, ବହୁତ କଲେକ୍ସନ ବି ପଲେଇ ଗଲାନ। ଏଟାରେ ଦେଖୁନ୍ ସବୁ ନୂଆଖାଇର ନୂଆ ନୂଆ ଭେରାଇଟି ମାନେ, ଏଟା ମାନେ ସବୁ ନୂଆ ଭେରାଇଟି। ଏଟା ଆଉ ବି ବହୁତ ଭେରାଇଟି ମାନେ ଅଛେ, ଆଉ ବି ବହୁତ ଭେରାଇଟି ଥିଲା, ଯେନ୍ଟା କି 2 ଦିନ ଭିତରେ 50-60 ପିସ୍ ପୁରା ପଲେଇ ଗଲାନ ନୂଆ ନୂଆ ଭେରାଇଟି ମାନେ। ଫେର୍ ବିଲ କାଲି ଫେର୍ ଷ୍ଟକ୍ ଆସିଛେ, ଯେନ୍ଟା କି ଆପଣଙ୍କର ଲାଗି ଫେର୍ ଆଣିଥିଲି। ଫେର୍ ନୂଆ ନୂଆ ଭେରାଇଟି ମାନେ ବହୁତ ଗୁଡ଼ା ଯେତ୍କି ଷ୍ଟକ୍ ଥାଇ ଫେର୍ ଏକ୍ସଟ୍ରା ଷ୍ଟକ୍ ଆସିଛେ। ଫେର୍ ଏକ୍ସଟ୍ରା ଷ୍ଟକ୍ ଆସିଛେ, ହେଟା ଆପଣ ଘରକେ ଭିଜିଟ କରୁନ୍। ଦିନେନୁ ଆପଣ ଦେଖବେ ବହୁତ ବଢ଼ିଆ ଶାଢ଼ୀ ମାନେ, ପୁରା ଏକ୍ସେଲେଣ୍ଟ କଲେକ୍ସନ ମାନେ ପାଇବେ, ହେଲା। ତ ଆଜି କେନ୍ ଭେରାଇଟି ତ କହେଲେ, ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଆଉ ଦେଖମା, ଆଉ ଯେନ୍ ଅନଲାଇନ ମଗାବେ ତାକର ଲାଗି ସୁବିଧା ଟିକେ ବତେଇ ଦଉନ୍। ଅନଲାଇନ ଯେନ୍ ମାନେ ବି ମଗାଉଛନ୍, ଆପଣ ଫାର୍ଷ୍ଟ ଆଡ୍ରେସ ପେମେଣ୍ଟଟା ଆପଣଙ୍କୁ ଫାର୍ଷ୍ଟ କରବାର ପଡ଼ବା, ହେଲା। ଆପଣ ଯେନ୍ ଜାଗାନୁ ବି ମଗାଉଛନ୍, ଆପଣ ଫାର୍ଷ୍ଟ ଆଡ୍ରେସ ପେମେଣ୍ଟ କରବେ, ସ୍କ୍ରିନଶଟ ମାରବେ, ଯେତ୍କି ଯେନ୍ ବି ଶାଢ଼ୀ ପସନ୍ଦ କରବେ। ସେ ଶାଢ଼ୀ ପଠେଇ ସାରଲା, ତାରପରେ ସ୍କ୍ରିନଶଟ ପଠେଇ ସାରଲା ବାଦ ଆପଣ ଆଡ୍ରେସ ପେମେଣ୍ଟ ଦେବେ, ଆମେ ଆପଣଙ୍କୁ ପୋଷ୍ଟାଲ ୟା ତ DTDC ୟା ତ କୋରିୟରରେ ଆପଣଙ୍କୁ ପଠେଇକି ଆପଣଙ୍କୁ ରିସିପ୍ଟଟା ପଠେଇ ନେମୁ, ଯେନ୍ଟା କି ଟ୍ରାକିଂ ID, ହେଲା। ଟ୍ରାକିଂ IDଟା ପଠେଇ ଦେବେ। ବେସ୍। ତ ଯାଉଁ, ବିନା ଡେରି କରି ଷ୍ଟାର୍ଟ କରମା, ଦେଖମା। ଆଜି ସବୁ ଦେଖମା ଆମେ, ଆଜି କମ୍ ରେଞ୍ଜର ଗୁଟେ ଦୁଇଟା ଏନ୍ତି ଦେଖମା। ବାକି ସବୁ ଆଜି ନୂଆଖାଇର ଲାଗି ସବୁ ହେଭି ହେଭିଟା, ଯେନ୍ ହେଭି ହେଭି, ଯେନ୍ଟା ଚଲସି ହେନ୍ତା ଦେଖମା। ପୁରା ଇହାଦେ ହେଭି ହେଭି ଟିକେ କ୍ୱାଲିଟି ଜିନିଷ ମାନେ ମାଗୁଛନ୍। ଇହାଦେ ଆମେ କମ୍ ରେଞ୍ଜର ଦେଖିନେମା, ହେଲା, ଦେଖୁନ୍। ପହଲା ଷ୍ଟାର୍ଟିଂ କମ୍ ରେଞ୍ଜର କରିଦେମା। ବହୁତ ବଢ଼ିଆ ଥାନ୍, ଏଟା ଡିମାଣ୍ଡିଂ ହେ, ମାନେ ଯେ ଆସଲେ ବି ଶାଢ଼ୀ ବେଶୀ ପସନ୍ଦ କରୁଛନ୍। ପହଲା କଲର ଜାନି କରି। ଇ ଶାଢ଼ୀ ପହଲା ଖଣ୍ଡେ ଧରସନ୍, ତେହେର ବାକିଟା। ଏଟା ତାର ମାନେ କମ୍ପଲସରି ବାକିଟା। ଏଟା ମାନେ ପୁରା ରେଞ୍ଜ ଭିତରେ ଏଇ ଶାଢ଼ୀଟା ପଲେଇ ଆସେ, ମାତ୍ର 3600 ଟଙ୍କା ଆସବା, ହେଲା। 3600 ଟଙ୍କାରେ? ହଁ। ବ୍ଲାଉଜ ପିସ୍ ସାଙ୍ଗେ 3600 ଟଙ୍କା। ଦେଖୁନ୍, ପୁରା ଫିନିସିଂ ବାଲା ଶାଢ଼ୀ। ଏଟା ବହୁତ ଦେଖୁନ୍। ଇ ଥାନ୍ ମାନେ ଏହା ଯେ ବି ଆସଲେ ଇ ଥାନ୍‌ର ବେଶୀ ପସନ୍ଦ କରୁଛନ୍। ଦେଖୁନ୍, ହେ 3600 ଟଙ୍କା। ହେଟା ପ୍ଲେନରେ ଆସବା, ଏଟା ବଡି କାମରେ ଆସବା, ହେଲା। ଟିକେ ଟିକେ କାମ ଅଛି, ଦେଖୁନ୍। ବହୁତଟେ ଭେରାଇଟି ବାହାରବା, ଇନୁ ବି ବହୁତଟେ ଆସବା, ଯେନ୍ଟା କି ମାନେ ଏହା ଦେଖି ନା ପାରେ। ଆଜି ଭିଡିଓଟା ଟିକେ ସର୍ଟ କରମା, ଯେନ୍ଟା କି ହଁ, ଗଣେଶ ଆଗକେ ଆଇଲେ ବେଲେ ଜଲଦି ତାକର, ଜଲଦି ଦେଖବେ ବେଲେ ଜଲଦି ଆଇବେ। ଜଲଦି ଦେଖବେ ଯେନ୍ତି, ଏ ଦେଖୁନ୍, ବହୁତ ବଢିଆ କ୍ୱାଲିଟି ଜିନିଷ ମାନେ ଏଇଟା ମାନଟା। ତାର ବଡି ଦେଖୁନ୍, ଇନଷ୍ଟାଗ୍ରାମ ଡିଜାଇନ ରହିଛେ ତାର, ଦେଖୁନ୍। ଏଟା ବହୁତ ବଢିଆ, କାଣେ କାଣେ ଗ୍ୟାପ୍ ରେ ହେଟା ଚଉଡ଼ା ବର୍ଡର ଆସବା। ଏଇଟା ବି ହେଇ ମାତ୍ର ମାନେ 3300 ଟଙ୍କା ଲାଗବା, ହେଲା। 3300 ଟଙ୍କା ଲାଗବା। ଦେଖୁନ୍, ଆଜ୍ ସର୍ଟ ଭିଡିଓ କରବାର କାରଣ ହଉଛେ, ଯଦି ଆପଣ ଲମ୍ବା ଭିଡିଓ କରିଦେବେ, କନଫ୍ୟୁଜ ହେଇଯିବେ, ଆଉ ସେଥିଲାଗି ବୋଲି ଜଲଦି ଦେଖି ଦଉନ୍ ସେ, ଯଦି ଆବାର ପ୍ଲାନ୍ କରୁଛନ୍ ତ ଆସିପାରବେ। ଗଣେଶ ପୂଜା ଦିନ ଦେଖୁନ୍, ଟୋଟାଲ 3800 ଟଙ୍କା ପଡବା। ଏଇଟା ତ ପୁରା ହାତେ ଗ୍ୟାପ୍ ରେ ଆସବା ହେଟା। ପୁରା ସେ ଦାମକିଆ ଶାଢ଼ୀ ଯେନ୍ତା ଅଛି, ହେନ୍ତା। ଏଇଟା ପୁରା ମାନେ ଦୁଇ କାଣ ଗ୍ୟାପ୍ ରେ ଏଇଟା ଯେନ୍ଟା ରହବା ହେଟା। ଟେରାକୋଟା। ଏଇଟା 3800 ଟଙ୍କା ପଡବା, ହେଲା। 3800 ଟଙ୍କାରେ ଆସିବା। ଇହାଦେ ଯିମା ଆମେ କଟନ ପାଟ। ଆଜିର କଟନ ପାଟ ମାନେ ଦେଖୁନ୍, ପୁରା ଚମକୁଥିବା ଏଇ ଶାଢ଼ୀ ମାନେ। ବାପ୍ତା ପାଟ ଯେନ୍ଟା। ବାପ୍ତା ପାଟ ଦେଖୁନ୍। ବାପ୍ତା ପାଟର କଲେକ୍ସନ ବି ଆସିଗଲାନ ଦେଖୁନ୍। ବହୁତ ଡିମାଣ୍ଡ ଯେନ୍ଟା କି କରୁଥିଲେ। ମଝିନୁ ଖାଲି ବାପ୍ତା ପାଟ ଦେଖୁନ୍, କେନ୍ତା କାମ ଦେଖୁନ୍, ଆଁଚଲ। ପୁରା ଟିସୁ ପାଟନୁ ଜିତି କରି ଏଇଟା ସାଇନିଂ ଆସବା ଦେଖୁନ୍। ଟିସୁ ପାଟର ପୁରା ସାଇନିଂ ଆସୁଛି ଦେଖୁନ୍। ଇତାର ଦାମ କାଣା ଆସବା? ମାତ୍ର 6200 ଟଙ୍କା ପଡବା, ହେଲା। 6200 ଟଙ୍କାରେ ପାଇଯିବେ ଦେଖୁନ୍ ବାପ୍ତା ପାଟ। ଦେଖୁନ୍। ଦେଖୁଛା ରେମଣ୍ଡା ଗାଁ ସୁଜିତ ମେହେର ଭାଇ ଗନୁ ସମ୍ବଲପୁରୀ ଶାଢ଼ୀ, ବହୁତ ଫେମସ ସମ୍ବଲପୁରୀ ଶାଢ଼ୀ ଅନଲାଇନ। ଦେଖୁନ୍, ତାକର ନାଁ ପୁରା ଫੈଲି ଗଲାନ। ଏଇଟା ଦେଖୁନ୍ ତାର ଆଁଚଲ। ଆଁଚଲ। ଆଉ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ବଢିଆ ପୁରା, ମାନେ ଗୋଟେ ଟିସୁ ପାଟଟେ ପିନ୍ଧଲେ ବି ଏତ୍କି ଚମକ ନାଇଁ ଆସେ, ଯେତ୍କି ଇ ପାଟର ଚମକ ଆବା ଦେଖୁନ୍। ସେ 30,000 ଟଙ୍କା ଶାଢ଼ୀ ପିନ୍ଧଲା ବେଲେ। ପୁରା ପଇସା ଅସୁଲ। ଏଇ ଶାଢ଼ୀ ପିନ୍ଧବେ ବେଲେ ମାତ୍ର 6200 ଟଙ୍କାରେ ଏଇ ଶାଢ଼ୀଟା ଆପଣ ମାତ୍ର 6200 ଟଙ୍କାରେ ଏନ୍ତା କଲର। 6200, ବେସ୍। ତାରପରେ ଦେଖମା। ଦେଖୁନ୍, କେତେ ବଢିଆ କଲର ଦେଖୁନ୍। ପୁରା ଶାଗୁଆ କଲର ଅଛେ। ବହୁତ ବଢିଆ। ଇଟା ପୁରା ମାନେ ଇ କଲର ମାନେ କାହିଁ ଖୁଜଲେ ଇ କଲର ମାନେ ନା ଆସେ। ଏ ଦେଖୁନ୍, ଆଁଚଲ ଦେଖୁନ୍, ପୁରା ଆପଣ ଅନ୍ଧାରେ ପିନ୍ଧବେ ଇ କଲର, ରେଡିୟମ ଟାଇପ ରେ ଚମକିବା ଇଟା। ରେଡିୟମ କଲର ଅଛେ ଦେଖୁନ୍। ଦେଖୁନ୍। ଜୋରଦାର ଦିଶୁଛେ ଦେଖୁନ୍। ଇତାର ଇ ଟାଇପ ରେ ଯେନ୍ କାମ ମାନେ ନାଇଁ ଯେ, ଇଟା ସବୁ ଅନ୍ଧାରେ ଚମକିବା ଇଟା ମାନେ। ଏଟା ଦେଖୁନ୍, ଚମକିବା ଦେଖୁନ୍, ରେଡିୟମ କଲର କାମ ହେଇଛେ ଦେଖୁନ୍। ଆପଣଙ୍କୁ ଇଜି ୱାଶ ଲାଗବା, ଆପଣଙ୍କୁ ଡ୍ରାଏ ୱାଶ ଫ୍ରାଏ ୱାଶ କିଛି ନା ଲାଗେ। ଇଟା ବି ଆପଣଙ୍କୁ ହେଇ 6200 ହିଁ ପଡବା। 6200 ଟଙ୍କା ଦେଖୁନ୍। ଇଜି ୱାଶ ରେ ଆପଣ ଦେଖୁନ୍, ପୁରା ମେଣ୍ଟେନ ବି ଏତ୍କି ନା ଲାଗେ ଏଟା ଦେଖୁନ୍। ସେଥିଲାଗି ବୋଲି ଶାଢ଼ୀ ଏଖନି ବହୁତ ଡିମାଣ୍ଡ ଅଛେ। ଦେଖୁନ୍, ଚାରଟା କଲର, ଆର୍ ଯେନ୍ ବି ଚାରଟା କଲର ସବୁ ଗର୍ଜିୟସ କଲର ମାନେ ଦେଖୁନ୍। କାମ ଦେଖୁନ୍, କେତେ ବଢିଆ ଦେଖୁନ୍। ଘିନି ନେଇଯିବେ ଦେଖୁନ୍, କେତେ ବଢିଆ ଲାଗୁଛେ। କେତେ ବଢିଆ ଦେଖୁନ୍, ପୁରା ଟିସୁ ପାଟ ଲେଖେ ସବୁ ସାଇନିଂ ଆସବା। ଏଟାର ଦାମ କାଣା ଆସବା? ଏଟା ବି ହେଇ 6200 ଟଙ୍କା ଆସବା, ହେଲା। 6200 ଟଙ୍କାରେ ଆସିଯିବା ଦେଖୁନ୍। ଏଟା ଗୋଟେ ଦେଖୁନ୍, ଡିଜାଇନର ଯେନ୍ଟା କି ଦେଖେଇଥିଲି, ଡିଜାଇନର ମାନେ ବି ବହୁତଟେ ଅଛେ, ବାହାର ନାଇଁ କରିନ। ଏଟା ଗୋଟେ ନୂଆ ପ୍ୟାଟର୍ନ ଡିଜାଇନର ଆସିଛେ, ରାମା ଗ୍ରୀନ ରେ ବ୍ଲାକ୍ ଆସିଛେ। ମଝିରୁ ଥରେ ଦେଖିଦେଲା ଦେଖୁନ୍, ଏଟା ଦେଖୁନ୍ କେନ୍ତା ଦେଖୁନ୍, କାମ ଦେଖୁନ୍ ଏଟା। କେନ୍ତା ଦିଶୁଛେ ଦେଖୁନ୍ ଡିଜାଇନର। ଡିଜାଇନର ମାନେ ବି ଯେନ୍ଟା ଦେଖା ହେଇଥିଲା, ହେ ଟାଇପ ମାନଟା ଫିର୍ ଷ୍ଟକ୍ ଆସିଛେ। ଏଟା ମାନଟା ବି ଆପଣ ଆସିଲେ ଭିଜିଟ କଲେ ଆପଣଙ୍କୁ ଦେଖା ହେବା। ଏଟା ମାନଟା, ଏଟା ଗୋଟେ ପୁରା ନୂଆ ଷ୍ଟକ୍, ଏକ୍ସେଲେଣ୍ଟ କଲେକ୍ସନ ଏଟା ଗୋଟେ। ଏଟାର ଦାମ କାଣା ଆସବା? 8200 ଟଙ୍କା ପଡବା, ହେଲା। 8200 ଟଙ୍କା ପଡବା। ଦେଖୁନ୍, ଆସଲା ମାତ୍ର କି ଆପଣ ମାନେ ଜଲଦି ଘିନି ନେଇଯିବେ, ନା ତ ଏଟା ତ ଆଉଟ ଅଫ ଷ୍ଟକ୍ ହିଁ ଚଲସି ସବୁବେଲେ। ତାରପରେ ଦେଖମା। ତାରପରେ ଏଟା ଯେନ୍ଟା ପୁରା ନୂଆ ନୂଆ ଭେରାଇଟି ଆସିଛେ, ଦେଖୁନ୍। କେତେ ବଢିଆ କାମ ମାନେ। ପୁରା ସପ୍ତା ଦେଖୁନ୍, ପୁରା ସପ୍ତା ଭରଭର ଅଛି ପୁରା ଚାରିଆଡେ। ବକ୍ସ ବକ୍ସ ଭିତରେ ସପ୍ତା ଅଛି ଦେଖୁନ୍, ଆଁଚଲ ଦେଖୁନ୍। ଟ୍ରାଡିସନାଲ ପ୍ୟାଟର୍ନ ମାନେ ଦେଖୁନ୍, ଆଁଚଲ ଏଟା ଆସବା। ଫିନିସିଂ ଅଛି ଦେଖୁନ୍। ବ୍ଲାଉଜ ନା ଆସେ ଇନୁ, ହେଲା। ଦେଖୁନ୍, କାମ ଦେଖୁନ୍, ପୁରା କେତେ ବଢିଆ। ଏଟାର ଦାମ କାଣା ଆସବା? ଏଟା ମାତ୍ର 5500 ପଡବା, ହେଲା। 5500 ଟଙ୍କା। ଏଟା ତାର କଲର କମ୍ବିନେସନ ରେ ଆସିବା, ବ୍ଲୁ ରେ। କଲର କମ୍ବିନେସନ ଅଛି ଦେଖୁନ୍, ଏଟା ଗ୍ରୀନ, ଏଟା ବ୍ଲୁ, ହେଇ ଗୁଟେ ରେଟ ରେ ଆସବା। ତାରପରେ ତ ମାନେ ଦେଖୁନ୍, ଥାନ ଶାଢ଼ୀ ଏଟା ଆସବା। ପେପର ଡିଜାଇନ ଦେଖୁନ୍, ଥାନ ଶାଢ଼ୀ, କେତେ ବଢିଆ କଲର ଗୁଟେ। ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍ ଏଟା। ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ବହୁତ ବଢିଆ, ପୁରା କ୍ୱାଲିଟି। ଧଡ଼ିରେ ବି ଟିକେ କାମ ଅଛି, ବାନ୍ଧ କାମ। ଏଟା ଦାମ କାଣା ଆସବା ଭାଇ? ଏଟା ବି 3200 ଟଙ୍କା ପଡବା ମାତ୍ର, ହେଲା। 3200 ଟଙ୍କାରେ ଘିନି ପାରବେ ଦେଖୁନ୍। ଏଟା ଆମର ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନ ରେ ଆସବା, ଯେନ୍ଟା କି ଥାନ ରେ। ଏଟା ଥାନ ହେ, ଉତ୍କଳ ଲକ୍ଷ୍ମୀ। ହେ ପ୍ୟାଟର୍ନ ରେ, ଲେକିନ୍ ଉତ୍କଳ ଲକ୍ଷ୍ମୀ ନୁହେଁ, ଦେଖୁନ୍, ହେନ୍ତା ଟାଇପ ର ଦିଶବା। ଏଟା ଡୁପ୍ଲିକେଟ ଉତ୍କଳ ଲକ୍ଷ୍ମୀ, ଏଟା 3700 ଟଙ୍କା ପଡବା, ହେଲା। 3700 ଟଙ୍କା ପଡବା, ଦେଖୁନ୍, ବଢିଆ ଲାଗୁଛେ। ତାରପରେ ଦେଖମା। ଦେଖୁନ୍, ସବୁ ହେଭି ହେଭି ଏଟା କଲେକ୍ସନ ମାନେ। ପୁରା ନୂଆ ପ୍ୟାଟର୍ନ। ଏଟା ଦେଖୁନ୍, କଲର ଦେଖୁନ୍ କେନ୍ତା ଲାଗୁଛେ, କଲର କମ୍ବିନେସନ ଟା। ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍ ଏଟା। ଆର ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ ଦେଖୁନ୍। କେନ୍ତା ସାଇନିଂ ଆଉଛେ ଦେଖୁନ୍, ପୁରା ଚମକି ପଡୁଛେ। ଏଟାର ଦାମ କାଣା ଆସବା ଭାଇ? ଏଟା 6800। ଦେଖୁନ୍, ଏକ, ଦୁଇ, ତିନ୍, ଚାରଟା କଲର ଏଟା ହେଇଯିବା। ଚାରଟା କଲର ଦେଖୁନ୍, 6800 ରେ। ଏକ, ଦୁଇ, ତିନ୍, ଏଟା ଗୁଟେ ରେଡ୍। ଚାରଟା କଲର ଏଟା ହେଇଯିବା। ଗୁଟେ ଶାଢ଼ୀରେ ଚାରଟା କଲର, ମାତ୍ର 6800 ଟଙ୍କା ପଡବା। 6800 ଟଙ୍କା ନା? ଏଟା କେତେ ବଢିଆ ଡିଜାଇନ ଦେଖୁନ୍। ବହୁତ ବଢିଆ କଲେକ୍ସନ ଗୁଟେ ଏଟା ଦେଖୁନ୍। ଏଟା ହେଲା ତାର ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍, କେତେ ବଢିଆ ଆଁଚଲ ହେ। ଆର ତାର ବଡି ଦେଖୁନ୍, କେତେ ଏକ୍ସେଲେଣ୍ଟ ଲାଗୁଛେ। କେତେ ସାଇନିଂ ଆସୁଛେ ଦେଖୁନ୍। ଦୁଇ, ଚାର, ଛଅ ଧଡ଼ିରେ ହେଟା ଅଛେ, ହେଲା, ଦେଖୁନ୍। କେତେ ଜବରଦସ୍ତ ଦିଶୁଛେ, ଆପଣ ମାନେ ଘିନି ପାରବେ। ଯାହାକେ ଦରକାର ସ୍କ୍ରିନଶଟ ପଠାଉନ୍। କଲେକ୍ସନ ଦେଖୁନ୍, କେତେ ବଢିଆ ନୂଆ କଲେକ୍ସନ ଗୁଟେ ଦେଖୁନ୍। କୋଣାର୍କ ଚକ୍ରରେ ଅଛେ। କୋଣାର୍କ ଚକ୍ର। ତାର ତ ଆଁଚଲ ନୁ ଖୁଶ ହେଇଯିବେ ଦେଖିବେ ବେଲେ। ଦେଖୁନ୍ କେନ୍ତା ଆଁଚଲ ଏଟା। ତାର କାମ ଦେଖୁନ୍ କେନ୍ତା ହେଇଛେ ଏଟା। ଜୋରଦାର ଅଛେ ଦେଖୁନ୍। ଏଟାର ଦାମ କାଣା ଆସବା ଭାଇ? ମାତ୍ର 6800 ଟଙ୍କା ପଡବା, ହେଲା। 6800 ଟଙ୍କା ପଡବା। ଦେଖୁନ୍, ମିଲନ ସପ୍ତା ହେ, ଦେଖୁନ୍, ଧୁରିଆ। ଯେତ୍କି ବି କୋଣାର୍କ ଦେଖିଥିଲେ, ଏଟା ଗୁଟେ ୟୁନିକ୍ କଲର ଆସଲା, ହେଲା। ସବକନ ଅଲଗା କୋଣାର୍କ ଏଟା ଦେଖୁନ୍। ଦେଖୁନ୍। ସବକନ ଅଲଗା କଲର ଏଟା, ତାର କାମ ଦେଖୁନ୍ କେନ୍ତା ହେଇଛେ। ଆର୍ ତାର ବଡିଟା ଦେଖୁନ୍। ବଡିର ୱାର୍କ ଦେଖୁନ୍। କଲର କଣ୍ଟ୍ରାଷ୍ଟ ପୁରା ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ବଢ଼ିଆ। ଏଟାର ଦାମ କାଣା ଆସବା ଭାଇ? ଏଟା ମାତ୍ର 7000 ଟଙ୍କା ପଡବା, ହେଲା। 7000 ଟଙ୍କାରେ ଘିନି ପାରବେ, ଦେଖୁନ୍। ଏଟା ଗୁଟେ କେତେ ବଢ଼ିଆ କଲେକ୍ସନ ଦେଖୁନ୍, ଏ ଟାଇପର। ଏଇ ଗୁଟେ ବଜେଟରେ ହେଟା ମାନଟା ଆସିଯିବା। ତାପରେ ଏଟା ଆସିଗଲା ଆମର ମ୍ୟାଥମେଟିକ୍ସ ବିଦ୍ୟା ବାଲାନ। ବିଦ୍ୟା ବାଲା ଦେଖୁନ୍, ମ୍ୟାଥମେଟିକ୍ସ ବାଲା। ଏଟା ହେଲା ଦେଖୁନ୍ ତାର ଆଁଚଲ। ଦେଖୁନ୍, କାମ ପୁରା ଦେଖୁନ୍, ପୁରା ମ୍ୟାଥମେଟିକ୍ସ ୱାର୍କ, ବ୍ଲାଉଜ ବି ଆସବା। ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍। କେନ୍ତା କାମ ହେଇଛେ। ପୁରା ମ୍ୟାଥମେଟିକ୍ସ ସବୁ ସୂତ୍ର ମାନେ ସବୁ ଅଛେ। ଏଟାର ରେଟ୍ ଆପଣଙ୍କୁ 5500 ପଡବା, ହେଲା। 5500 ଟଙ୍କା ପଡବା ମାତ୍ର, ଦେଖୁନ୍। ତାପରେ ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ଗୁଟେ ଏଟା ଦେଖୁନ୍। ମିଲନ ସପ୍ତାରେ କେଡ଼େ ମିଲନ ହେଇଛେ କାମ ଦେଖୁନ୍। ପୁରା ବହୁତ ଫିନିସିଂ ୱାର୍କ ଦେଖୁନ୍। ଏଟା ହେଲା ଆଁଚଲ ଦେଖୁନ୍। କାମ ଦେଖୁନ୍। ସବୁ ନର୍ତ୍ତକୀ ନର୍ତ୍ତକୀରେ ବ୍ଲାଉଜ ଆମର ଏଇଟା ଆଁଚଲଟା ଆସବା। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ ଏଇଟା। କେତେ ବଢ଼ିଆ ଲାଗୁଛେ। ଇଟାର ଦାମ କାଣା ଆସବା? ମାତ୍ର 6500 ଟଙ୍କା ପଡବା, ହେଲା, ଏଇଟା। 6500 ଟଙ୍କା ପଡବା। ଏତାର ଆଉ ଗୁଟେ କଲର ଆସବା ଦେଖୁନ୍। ଏଟା ବହୁତ ବଢ଼ିଆ କଲର ମାନେ ଇହାଦେ ନୂଆଖାଇ ଲାଗି ସବୁ ନୂଆ ନୂଆ ସ୍ପେସିଆଲ ଜିନିଷ ମାନେ ବନା ହେଇଛେ। ଆଉ ଟିକେ ଭାଇ, ଟିକେ ଜଲଦି ଜଲଦି ଦେଖମା, ବହୁତ ଲୋକ ୱେଟ କରୁଛନ୍, ଦେଖଲା ମାତ୍ର କି ଦୌଡ଼ି ବସବେ ସିଧା ଶାଢ଼ୀ ଘିନି, ଦେଖୁନ୍। ଦେଖୁନ୍, ଏଟା ଗୁଟେ ହେଭି। ଟାଇମ୍ ତ ନାଇଁ ନା, ଗଣେଶ ପୂଜା ଦିନ ଦେଖୁନ୍, ନୂଆଖାଇ ରହେଲା କାଲି। ଏଟା ଦେଖୁନ୍, ତାର ଆଁଚଲ। ଆଁଚଲ ଦେଖୁନ୍, କେଡ଼େ ଆଁଚଲ ଦେଖୁନ୍। ବ୍ଲାଉଜ ଆସବା ଏଟା। ବ୍ଲାଉଜ ଆସବା। ରାମା ଗ୍ରୀନରେ ରେଡ୍। ରାମା ଗ୍ରୀନରେ ରେଡ୍, ଛଅ ଧଡ଼ି ବାଲା ଦେଖୁନ୍। କେତେ ବଢ଼ିଆ କାମ ହେଇଛେ ଦେଖୁନ୍, ପୁରା ଗୋଲ ଗୋଲ ଭିତରେ। ଆପଣ ଏଟା ଦେଖିନେ ବେଲେ କେତେ ହେଭି ୱାର୍କ ହେ ଜାନିଯିବେ, ହେଲା। ଜାନିଯିବେ। ଏଟା 7700 ଟଙ୍କା ପଡବା ଆପଣଙ୍କୁ। 7700 ଟଙ୍କା ପଡବା, ଦେଖୁନ୍, ହେଭିଏଷ୍ଟ କଲେକ୍ସନ। ତାରପରେ ଦେଖମା। ଏଟା ଦେଖୁନ୍, ଏଟା ଗୁଟେ ଦେଖୁନ୍, ଡବଲ ଅଛେ ରେ ଅଛେ। କେଡ଼େ ଉଷାର ଅଛେ ଦେଖୁନ୍। ଦେଖୁନ୍, ଏଟା ହେଲା ତାର ଆଁଚଲ। ଦେଖୁନ୍, ଏଟା ଆଁଚଲ। ଆର୍ ତାର ବଡିଟା ଦେଖୁନ୍। ବଡି ଦେଖୁନ୍। ଜୋରଦାର ଅଛେ, ପୁରା ହେଭି କଲେକ୍ସନ। ଏଟା ଆପଣଙ୍କୁ 7600 ଟଙ୍କା ପଡବା, ହେଲା। 7600 ଟଙ୍କା। ପୁରା କାଣେ କାଣେ ଗ୍ୟାପରେ ଆସବା ପୁରା ଏଟା। ଏଟା ଗୁଟେ ଦେଖୁନ୍ ଆସଲା ଛଅ ଧଡ଼ି। ଇ କଲର ତ ବହୁତ ଡିମାଣ୍ଡିଂ ହେ, ଯେନ୍ଟା ସିଲ୍କ ବର୍ଡର ଅଛେ, ପୁରା ସିଲ୍କ ବାଇ ଚମକୁଛେ ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। ଦେଖୁନ୍, ପୁରା ପାଟ ଲେଖେ ଚମକିଲା ସବୁ ଜିନିଷ ମାନେ ଆଜିର ଶାଢ଼ୀ ମାନେ ସବୁ ଆସି ଦେଖୁନ୍ କେତେ ବଢ଼ିଆ। କ୍ଲିୟର କ୍ଲିୟର ଶାଢ଼ୀ ମାନେ। ଏଟା ବି 7000 ଟଙ୍କା ପଡବା, ହେଲା। 7000 ଟଙ୍କା ପଡବା, ଦେଖୁନ୍ ଏଟା। ତାରପରେ ଦେଖମା। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଜୋରଦାର ଅଛେ ଦେଖୁନ୍ ଶାଢ଼ୀଟା। ଏଟା ବି ତିନିଟା କଲର କମ୍ବିନେସନ ଅଛେ ଦେଖୁନ୍। ଗୋଟେ କଫି କଲର ଅଛେ, ଆର୍ ରାମା ଗ୍ରୀନ, ଆର୍ ଫେର୍ ପିଙ୍କ ପର୍ପଲ ଅଛେ। ଏଟା ମହୁଲ ବେଟାର ୱାର୍କ ହେଇଛେ ଦେଖୁନ୍। ଆଁଚଲଟା ମହୁଲ ବେଟାର ୱାର୍କ ହେଇଛେ ଦେଖୁନ୍। ବଡିଟା ଦେଖୁନ୍। ଦେଖୁନ୍, କାମ ଦେଖୁନ୍। ପୁରା ସାଇନିଂ ବାଲା ଶାଢ଼ୀ ମାନେ ଏଇଟା ମାନେ। ଏଟାର ଦାମ କାଣା ଆସବା? ଏଟା 6500 ଟଙ୍କା ପଡବା, ହେଲା। 6500 ଟଙ୍କାରେ ଆପଣ ଘିନି ପାରବେ ଡବଲ ଧଡ଼ି। ଏଟା ତ ଏତ୍କି ଡିମାଣ୍ଡ ହେ ଯେନ୍ଟା କି ଶାଢ଼ୀ ଦୁଇ ପିସ୍ ତିନି ପିସ୍ ଥିଲା ବି ସବୁ ଗୁଟେ ଦିନେ ହିଁ ସେଲ୍ ହେସି ଏଟା, ହେଲା। ଏଟା ଯେତ୍କି ଆଏଲା କି ତାର ପୁରେ ନାଇଁ, ଏଟା ଭିଡିଓରେ ଦେଖାବା ଲେଖା ଗୁଟେ ବହୁତ ଡିମାଣ୍ଡିଂ ହେ। ଏଟା ଦେଖୁନ୍ ତାର ଆଁଚଲ। ପୁରନା ହେଲେ ବି ବହୁତ ଡିମାଣ୍ଡିଂ ହେ ତାର ଅଛେ, ଦେଖୁନ୍। ସପ୍ତା ଦିଶୁଛେ ବି ଏନ୍ତା। ବହୁତ ବଢ଼ିଆ। ଏଟାର ଦାମ କାଣା ଆସବା? ଏଟା 4800 ଟଙ୍କା ପଡବା, ହେଲା। 4800 ଟଙ୍କା ଦେଖୁନ୍, କେନ୍ତା ସପ୍ତା ବାଲା କାମ ପାଇ ପାରବେ। ତାରପରେ ଦେଖମା। କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍। ପେରେ ପେରେ ଡିଜାଇନ ଅଛେ ଦେଖୁନ୍, ପେରେ ପେରେ ଡିଜାଇନରେ ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍ କେତେ ବଢ଼ିଆ ଆସେ। ବ୍ଲାଉଜ ନା ଆସେ, ହେଲା, ଇନୁ। ବ୍ଲାଉଜ ନା ଆସେ। ତାର ବଡିରେ ଦେଖୁନ୍। ବଡି ୱାର୍କ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। କେତେ ବଢ଼ିଆ ପୁରା ହେଭି କାମ। ପୁରା ମାନେ ବହୁତ ବଢ଼ିଆ କଲେକ୍ସନ ଏଟା ମାନେ ଦେଖୁନ୍। ଏଟା 6500 ଟଙ୍କା ଲାଗବା, ହେଲା। 6500 ଟଙ୍କା ପଡବା ଦେଖୁନ୍। ଏଟା ଗୋଟେ ଦେଖୁନ୍ ଆସଲା। ଏତାର ପରେ ପରେ ଆପଣଙ୍କର ଲାଗି ଆସବା ଯେନ୍ଟା କି ଡିମାଣ୍ଡିଂ ଥିଲା ଶାଢ଼ୀ ମାନେ। ଆପଣ ମାନେ ଯେନ୍ତି ଲାଗି ଅଟକିଛନ୍ ଏତ୍କି ବେଲ ଯାକ, ସେଟା ଶାଢ଼ୀ ମାନେ ଆସବା। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ। ଆର୍ ତାର ବଡିଟା ଦେଖୁନ୍। କାମ ଦେଖୁନ୍ କେନ୍ତା ହେଇଛେ। ଗର୍ଜିୟସ୍ କାମ। ଏଟାର ଦାମ କାଣା ଆସବା ଭାଇ? ଏଟା 4400 ଟଙ୍କା ଲାଗବା, ହେଲା, ମାତ୍ର। 4400 ଟଙ୍କାରେ ଏଟା ପାଇଯିବେ ଦେଖୁନ୍। ଦେଖୁନ୍, ଏଟା ଆପଣଙ୍କର ଡିମାଣ୍ଡିଂ ହେ, ଯେନ୍ଟା କି ନେକ୍ସଟ ଭିଡିଓରେ ଆପଣଙ୍କୁ ଗୁଟେ ପିସ୍ ଦେଖାଇଥିଲା, ବାକି ମୋର୍ ପାସେ ଦୁଇ ପିସ୍ ଥିଲା, ଦୁଇଟା ସେଲ୍ ହେଇଥିଲା, ଇହା ସାତ ପିସ୍ ଅଛେ, ହେଲା, ଏଟା। ଇତାର କଲେକ୍ସନ ସାତ ପିସ୍। ବାକି ତାର ଲାଗି ନେବା ଲୋକ୍ 15 ଜଣ ବାହାରିଛନ୍। ଦେଖୁନ୍, ଇ କଲେକ୍ସନ ଆସିଯାଇଛେ ଆପଣଙ୍କର ଲାଗି, ଫେର୍ ତାରନୁ 100 ଟଙ୍କା ଫେର୍ ରେଟ୍ କମି ଯାଇଛେ, ହେଲା। ଏଟା ହେଲା ତାର ଆଁଚଲ। ଦେଖୁନ୍। ଆର୍ ତାର ବଡି ଦେଖୁନ୍। ଦେଖୁନ୍ ବଡି, ବ୍ଲାଉଜ ଫେର୍ ଆସବା ଦେଖୁନ୍। ଏତାର ଆରେ ଥର ନେକ୍ସଟ ଭିଡିଓରେ ଆପଣଙ୍କୁ 5300 ଦେଇଥିଲି। ଇଥର? ଇଥର ଇହାଦେ 5200 ହେଇଛେ। 5200। ଆର୍ ସାତ ସାତଟା ପିସ୍ ବାହାରବା, ହେଲା। ଇଟା ସାତ ପିସ୍ କଲେକ୍ସନ। ସାତ ପିସ୍ କଲେକ୍ସନ ବାହାରବା, ଇନୁ ବି ବାହାରବା ଦେଖୁନ୍। ଇନୁ ବି ଅଛେ। ଏ ଦେଖୁନ୍, ସବୁ ବାହାରବା ଇନୁ, ସାତ ପିସ୍ ଖଣ୍ଡେ ବାହାରବା ହେଟା। ହଜି ଦେଖୁନ୍, ଇଟା ବହୁତ ଡିମାଣ୍ଡିଂ ଥିଲା, ସେଥିଲାଗି ବୋଲି ଭାଇ ଆପଣଙ୍କର ସ୍ପେଶାଲ ଡିମାଣ୍ଡ ଲାଗି କଲେକ୍ସନଟା। ସବୁ ଡିମାଣ୍ଡିଂ, ଏଟା ବି ତ ହେଭି ଡିମାଣ୍ଡିଂ ହେ ଯେନ୍ଟା। Heavy demanding. 2-3 ହପ୍ତା ତଲେ ଏଇ ଶାଢ଼ୀ ବହୁତ ହାଇଲାଇଟ୍ ହେଇଥିଲା, ଯାହା ଷ୍ଟକ୍ ଥିଲା ନା ପୁରିଥାଏ, ଫେର୍ ଗୁଟେ ପିସ୍। ଦେଖୁନ୍। ଦେଖୁନ୍, ଏଟା ଆଁଚଲ। କେତେ ବଢ଼ିଆ କାମ ଦେଖୁନ୍। ଆଉ ଇଥର ଯେନ୍ ଭିଡିଓ ଦେଖୁଛେ, ରେଟ୍ ଶୁନିକି ଚମକି ପଡ଼ବେ, ଯେନ୍ ମାନେ ଆସି ଭିଡିଓ ନା ଦେଖିବେ। ଟ୍ରିପଲ ସପ୍ତା କାମ ଅଛେ, କେତେ ଟ୍ରିପଲ ସପ୍ତା କାମ, କେତେ ବଢ଼ିଆ ପୁରା ଫିନିସିଂ ୱାର୍କ, ରାମା ଗ୍ରୀନ ପ୍ଲସ୍ କାଣେ କାଣେ ବର୍ଡରରେ ହେଟା ଫେର୍ ଆସବା ଦେଖୁନ୍। ଏଟାର ଦାମ କାଣା ଆସବା ଭାଇ? ଏଟା 5300 ଟଙ୍କା, ଦୁଇ ପିସ୍ ଅଛେ, ଯାହାର ଯେ ଦେଖଲା, ଯେ ବୁକିଂ କଲା ତାର ଏଇଟା ହେଲା। ଯେ ପହଲା ବୁକିଂ କରବା ତାର। ହଁ। ଦେଖୁନ୍, ମାତ୍ର 5300 ଟଙ୍କାରେ। ଦୁଇ ପିସ୍ ମାତ୍ର ଅଛେ ଦେଖୁନ୍। ମୁସ୍କିଲ ହେ ପୁରା। ଦେଖୁନ୍, 5300 ଟଙ୍କା ଶାଢ଼ୀ ବୋଲି କେ କହି ନା ପାରନ୍। ଯେ ଦେଖବେ କି କିଛି ନା ବି 7-8 ହଜାର ଟଙ୍କା ଶାଢ଼ୀ ବୋଲବେ। ଦେଖୁନ୍। ପୁରା ନୂଆଖାଇର ହେଟା ମାନେ ଗର୍ଜିୟସ୍ କଲେକ୍ସନ। ଖୁଜି ହେଟା ୱେଭର କେ କହି କହି ପୁରା ସେଟା ହେଇଯାଇଛେ। ହେତକି ତାର ମାନେ ତକଲିଫ ହେଇଛେ, ଫିର ବି। ପୁରା ମାନେ ବହୁତ ଡିମାଣ୍ଡିଂ ହେ ଶାଢ଼ୀ ଦେଖୁନ୍। ଏଟା ହେଲା ଦେଖୁନ୍। ଏଟା ଦେଖୁନ୍, ବଡି ହେ, ବ୍ଲାଉଜ ଫୋଲ୍ଡିଂ ଠିକ୍ ସେ ନା କରି। ଫୋଲ୍ଡିଂ ଠିକ୍ ସେ ନା କରି, ଏଟା ଦେଖୁନ୍ ତାର ଆଁଚଲ। ଏଟା ଆଁଚଲ ଆସବା ଦେଖୁନ୍। ହେତକି ଦେଖମା ଏଟା। କେତେ ବଢ଼ିଆ ଏଟା। ଏଟା ଦାମ କାଣା ଆସବା? ଏଟା 4300 ଟଙ୍କା ଲାଗବା ହେଲା। 4300 ଟଙ୍କା ଲାଗବା। କେତେ ବଢ଼ିଆ ଦେଖୁନ୍। ବେଷ୍ଟ କଲେକ୍ସନ, ବେଷ୍ଟ କ୍ୱାଲିଟି। ଏଟା ଦେଖୁନ୍ ଆସଲା ଆମର। ଗୋଲ୍ଡେନ କଲର ପୁରା ସାଇନିଂ ଆଉଛେ ଶାଢ଼ୀ। ଏଟା ଦେଖୁନ୍। ଟିକେ ଲୋ ରେଞ୍ଜରେ ଏଟା ଆସିଗଲୁ ଇହାଦେ। ହାତୀ ମାନେ ଥାଇକି ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଦେଖୁନ୍, କାମ ଦେଖୁନ୍, କେତେ ବଢ଼ିଆ ଦେଖୁନ୍। ଏଟା ମାତ୍ର 3800 ଟଙ୍କା ପଡ଼ବା ହେଲା। 3800 ଟଙ୍କା ପଡ଼ବା ଦେଖୁନ୍। ଏଟା ଗୁଟେ ଦେଖିଥିଲା ଏନ୍ତା ଲାଗେ, ହଁ। ଏଟା ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ। 3700। ଏଟା ୱିଥ୍ ବ୍ଲାଉଜ ପିସ୍, 3700 ଟଙ୍କାରେ ବ୍ଲାଉଜ ପିସ୍ ଆସବା। ତାରପରେ ଦେଖମା। ଏଟା ଦେଖୁନ୍। ଏଟା ଗୁଟେ ନୂଆ ଟାଇପର ଅଛେ, ଦେଖୁନ୍, ସପ୍ତା ବି ଅଛେ, ଦେଖୁନ୍, ଧଡ଼ି ବି କାମ ହେଇଛେ। ଆଉ କେତେ 3D pattern କାମ ହେଇଛେ। ଏକ୍ସେଲେଣ୍ଟ କଲେକ୍ସନ। ଏଟା ଦେଖୁନ୍। କେତେ ଚମକୁଛେ ଦେଖୁନ୍। ବ୍ଲାଉଜ ବି ଦେଖୁନ୍, କେନ୍ତା କାମ ରେ ଆସବା ଦେଖୁନ୍, ବ୍ଲାଉଜ ଏଟା ଆସବା। ଧଡ଼ି ବି ଟାଇପର ଅଛେ, ବଢ଼ିଆ ଲାଗୁଛେ ଏଟା, ସେଥିଲାଗି ବୋଲି। ଶାଢ଼ୀ ଏଟା ଦେଖୁନ୍। ଏଟା ଦାମ କାଣା ଆସବା ଭାଇ? ଏଟା 5000 ଟଙ୍କା ମାତ୍ର ପଡ଼ବା ହେଲା। ମାତ୍ର 5000 ଟଙ୍କା। ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍ ଶାଢ଼ୀର। ତାରପରେ ଆଉ ଦେଖୁନ୍, ସବୁ ଛୋଟ ଛୋଟ ସପ୍ତା ଅଛି। କେତେ ବହୁତ ବଢ଼ିଆ ଏଇଟା ମାନେ ଶାଢ଼ୀ ମାନେ। ଇ କଲେକ୍ସନ ମାନେ ତ ବହୁତ ଡିମାଣ୍ଡ ଥିସି, ସମସ୍ତଙ୍କର ପସନ୍ଦ ଏନ୍ତା ଟାଇପର ହିଁ ଥିସି। ଦେଖୁନ୍, ଏଟା ଦେଖୁନ୍, ଏଟା ହେଲା ତାର ଆଁଚଲ। କେନ୍ତା ବଢ଼ିଆ କାମ ହେଇଛେ। ଆଉ ତାର ବଡିଟା ଦେଖୁନ୍, ଜୋରଦାର ଅଛେ। ଏଟାର ଦାମ କାଣା ଆସବା ଭାଇ? ତାର ରେଟ୍ ଶୁନିକରି ଚମକି ପଡ଼ବେ। ଏତ୍କି କମ୍ ଅଛି ଏଟା? ସେଟା 5300 ଥିଲା, ହଁ। ଏଟା ମାତ୍ର 5000 ଟଙ୍କା ପଡ଼ବା ହେଲା। 5000 ଟଙ୍କାରେ ଏନ୍ତା? 5000 ଟଙ୍କା ନୁ ଦେଖୁନ୍, ଏକ, ଦୁଇ, ତିନ୍, ଚାର୍ ସପ୍ତା। ଫେର୍ ଚଉଡ଼ା ଚଉଡ଼ା ବର୍ଡର, ରାମା ଗ୍ରୀନ, ଦେଖୁନ୍। ସବୁ ଯେନ୍ ଯେନ୍ଟା ଦରକାର ସବୁ ଇ ଶାଢ଼ୀରେ ଅଛେ, ମାତ୍ର 5000 ଟଙ୍କା। 5000 ଟଙ୍କା ମାତ୍ର ହେଲା। ଯେ ବି ପୁରା ଏଟା ନୂଆଖାଇର ସବୁଥିରୁ ସ୍ପେଶିଆଲ କଲେକ୍ସନ ଏଟା ଦେଖୁନ୍। ଖାସ୍ କଲେକ୍ସନ। ଦୁଇ ପିସ୍ ଅଛେ। ଯାହାର ବୁକିଂ ଦେଖୁନ୍। ଯେ ସାଙ୍ଗେ ସାଙ୍ଗେ ବୁକିଂ କଲା, ଆଡ୍ରେସ ପେମେଣ୍ଟ ଦେଲା, ତାର ଏଇ ଶାଢ଼ୀଟା। ତାର ଏଇ ଶାଢ଼ୀ। ଦୁଇ ପିସ୍ ଅଛେ ମାତ୍ର ହେଲା। ମାତ୍ର ଦୁଇ ପିସ୍ ଅଛେ ଦେଖୁନ୍। ତାରପରେ ଦେଖମା। ଏଟା ବି ଦେଖୁନ୍, ଏଟା ବି ବହୁତ ଡିମାଣ୍ଡିଂ ଶାଢ଼ୀ ହେ, ଯେନ୍ଟା କି ମୋର୍ ପାସେ ତିନ୍ ଚାର୍ ପିସ୍ ଥିଲା। ଆଉ ମାନେ ଏଟା 15 ଦିନ, 20 ଦିନ ଆଗର ଭିଡିଓରେ ଏଟା 2-3 ଦିନ ବେଶୀ ଥିଲା। ଆଚ୍ଛା। ସବୁ ସେଲ୍ ହେଇଥିଲା ନ, ଫେର୍ ବି ଲୋକ୍ ମାଗିଥିଲେ, ଏଟା ଗୁଟେ ପିସ୍ ଆସିଯାଇଛେ ଦେଖୁନ୍, ଯେ ବୁକିଂ କରିଥିଲେ। ଆର୍ ସେଟା 6800 ଥିଲା। ଏଟା? ଇହାଦେ 7000 ଟଙ୍କା ହେଇଛେ ହେଲା। 7000 ଟଙ୍କା ପଡ଼ବା ଦେଖୁନ୍। ଦେଖୁନ୍, ପୁରା ହେଭି ୱାର୍କରେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆର୍ ଯେ ଯେନ୍ ମାନେ ଶାଢ଼ୀ ବୁକିଂ କରବାର୍ ଲାଗି ଚାହୁଁଛନ୍, ଆପଣ ମାନେ କେନ୍ସି ପ୍ରକାର ଡାଉଟ୍ ରହୁଛେ ବେଲେ, ଇତାର ପୁରା ଫଟୋ ଭିଡିଓ ମାଗଲେ ବି ଭାଇ ପଠେଇ ଦେସନ୍। ଆପଣ ଯଦି ବୁକିଂ କରବାର ଅଛି, ଏଟା ଗୁଟେ ତ ଦେଖିଥିଲା ଏନ୍ତା ଟାଇପର, ଏଟା ଗୁଟେ ଦେଖୁନ୍, ଇତାର ଲେକିନ୍ ଧଡ଼ି ଅଛି, ସେଟା ଇତାର ଧଡ଼ି ବାଲା ଏଇଟା ଦେଖୁନ୍। ସେଟା ଥାନରେ ଦେଖିଥିଲା। କେତେ ବଢ଼ିଆ କାମ ଦେଖୁନ୍। ଏଟା ହେଲା ତାର ଆଁଚଲ। ଆଁଚଲ, ଏଇଟା ଦେଖୁନ୍। ତାର ବଡିଟା ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍। କେତେ ବଢ଼ିଆ ଏଇଟା ଦେଖୁନ୍। ଏଟାର ଦାମ କାଣା ଆସବା? ଏଟା 4300 ଟଙ୍କା ମାତ୍ର ପଡ଼ବା ହେଲା। 4300 ଟଙ୍କା ପଡ଼ବା ଦେଖୁନ୍ ମାତ୍ର। କେନ୍ଟା ଦେଖମା? ଏ ସବୁ ଡବଲ ବର୍ଡର ଯେନ୍ଟା ଅଛେ, ମାନେ ଉପରୁ ଉପରୁ ଦେଖେଇ ନେମା, ସ୍କ୍ରିନଶଟ ମାରବେ, ଫଟୋ ମାନେ ପଠାବେ, ଫୁଲ ଭିଡିଓଟା ମିଲିଯିବା ଦେଖୁନ୍। ଦେଖୁନ୍ ଏଇଟା 6000 ଟଙ୍କା ପଡ଼ବା। 6000 ଟଙ୍କା। ଏତାର ଆଁଚଲ ବି ଇଟା ହିଁ ଆସବା ହେଲା। ଇଟା ହିଁ ଆସବା ଦେଖୁନ୍। ଦେଖୁନ୍ କେତେ ବଢ଼ିଆ କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍, ହେଇ 6000 ଟଙ୍କା ଆସବା। ଏଇ 6000 ଟଙ୍କା ଆସବା ଦେଖୁନ୍ ଏଇଟା। ଯେନ୍ଟା ଟିକେ ୟୁନିକ୍ ପ୍ୟାଟର୍ନରେ ଥିବା, ହେଟା ଦେଖେଇ ନେମି, ଏଇଟା ଦେଖିଥିବେ, 6000 ଟଙ୍କା ଦେଖୁନ୍। 6000। ସବୁ ଡବଲ ବର୍ଡର ମାନେ ତାର ଏଇଟା କଲର ଅପସନ୍ ଆସବା ଦେଖୁନ୍, 6000 ଟଙ୍କା, ସବୁ 6000 ଟଙ୍କା ଲେଖା। ଇ ପୁରା ଥାପିଟେ ଅଛେ ହେଲା। 6000 ଟଙ୍କା ଲେଖା। 6000 ଟଙ୍କା ଲେଖା। ଏଇଟା ଦେଖୁନ୍, ଗୋଟେ କେତେ ବଢ଼ିଆ ଡିଜାଇନ ଗୋଟେ ଦେଖୁନ୍। କାହିଁ ଖୁଜଲେ ଏଇ ଡିଜାଇନ ନା ପାନ୍ ଦେଖୁନ୍। ରାମା ଗ୍ରୀନରେ ଅଛେ ଦେଖୁନ୍, ଏଇଟା ହେଲା। ଏ ଦେଖୁନ୍ ତାର ଆଁଚଲ। ରାମା ଗ୍ରୀନରେ ଦେଖୁନ୍। ଏ ତାର ଆଁଚଲ ତ କେନ୍ସି ଶାଢ଼ୀରେ ନା ପାନ୍, ଗ୍ୟାରେଣ୍ଟି ଦେମି ଇ ଶାଢ଼ୀ ମାନେ। ତାର ବଡି ଦେଖୁନ୍, ଏତାର ଦେଖୁନ୍ ଧଡ଼ି ମାନେ ବି ହେଟା କେନ୍ସି ଶାଢ଼ୀରେ ମାନେ ଡବଲ ବର୍ଡର କେନ୍ସି ଶାଢ଼ୀରେ ହେ ଧଡ଼ି ମାନେ ନା ଆସେ ହେଲା। ଏଇଟା ଦେଖୁନ୍। ଏଇଟା ବି 6000 ଟଙ୍କା ପଡ଼ବା। 6000 ଟଙ୍କା ପଡ଼ବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଇଟା ବି ହେଇ 6000 ଟଙ୍କା ପଡ଼ବା। ଏଇଟା ବି ଦେଖୁନ୍। ରାମା ଗ୍ରୀନ ଦେଖୁନ୍। ଏଇଟା ବେବି ପିଙ୍କରେ ବ୍ଲୁ ପିଞ୍ଜରା ଶାଢ଼ୀ, 6000 ଟଙ୍କା ପଡ଼ବା। ଦେଖୁନ୍, ସ୍କ୍ରିନଶଟ ମାରବେ, ମତେ ଫଟୋ ପଠାବେ, ତାର ଫୁଲ ଭିଡିଓଟା ପାଇଯିବେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ବୋଇତ ଶାଢ଼ୀ ଏଇଟା 6000 ଟଙ୍କା ପଡ଼ବା। 6000 ଟଙ୍କା ପଡ଼ବା। ଦେଖୁନ୍, ଯାହାକେ ଯେନ୍ଟା ଦରକାର, ସ୍କ୍ରିନଶଟ କରି ଟିକ୍ ମାରି ସବୁ ମାନେ ଡିମାଣ୍ଡିଂ ଏଇଟା ମାନେ ଚଉଡ଼ା ବର୍ଡର ମାନେ ଦେଖୁନ୍। ଏଇଟା ବି ଦେଖୁନ୍, ଆମର ଇ ଫୁଲ ଗମଲା ଏଇଟା ଯେନ୍ଟା କି ଏଇ 6000 ଟଙ୍କା ପଡ଼ବା। ସବୁ ଇନୁ ବହୁତଟେ ଭେରାଇଟି ମାନେ ଅଛେ। ଏକ ସେ ଏକ ଡିଜାଇନ ଅଛି, ଦେଖୁନ୍, ଦେଖୁନ୍। ଡବଲ ବର୍ଡର ମାନେ ହିଁ ସବୁ ଅଛେ, ହେଲା। ଭିଜିଟ କଲେ ସବୁ ଦେଖି ପାରବେ। ହଁ, ଘରକେ ଭିଜିଟ କଲେ ଆପଣଙ୍କୁ ଦେଖା ହେବା। ଏଟା ନୂଆଖାଇ ଦିନ ଭାଇ ଦୁକାନଟା ବନ୍ଦ ରହେବା, ଆପଣ ମାନେ ଆଉଛନ୍ ବେଲେ ଆଜିର ଦିନ ହିଁ ଆସବେ, ଗଣେଶ ପୂଜା ଦିନ ହିଁ, ଆର୍ ରାତି 8 ବଜେ ଦୁକାନ ଖୁଲା ରହେବା। ତାରପରେ ଜାନି କେଟା ଦେଖମା ଭାଇ? ଏ ସବୁ ଗର୍ଜିଆସ କଲେକ୍ସନ ମାନେ ହେଲା, ଦେଖୁନ୍। ଆଜିର ଗର୍ଜିଆସ କଲେକ୍ସନ ଦେଖୁନ୍, ଟିକେ ଜଲଦି ଜଲଦି ଦେଖା ହେବା, ଆପଣ ମାନେ ଜଲଦି କାମ ଦେଖୁନ୍, କଲର ଦେଖୁନ୍, କେତେ କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍। ଆର୍ ତାର ବଡି ଦେଖୁନ୍, ଦେଖୁନ୍, ଏକ୍ସେଲେଣ୍ଟ କେନ୍ତା କାମ ହେଇଛେ ଦେଖୁନ୍। ଏଟା ମାତ୍ର 8500 ଟଙ୍କା ପଡବା, ହେଲା। 8500 ଟଙ୍କା ପଡବା, ଦେଖୁନ୍। ଏଟା ଗୋଟେ ଦେଖୁନ୍, ବହୁତ ସିମ୍ପଲ ହେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଗୋଟେ। ଆର୍ ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍, ପୁରା ଚମକୁଛେ ଆଁଚଲଟା, ପୁରା ପାଟ ଲେଖେ। ଆର୍ ବଡି ଦେଖୁନ୍, ଡବଲ ସପ୍ତାରେ ଅଛେ। ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଏଟା ବି 8500 ଟଙ୍କା ପଡବା। 8500 ଟଙ୍କା ପଡବା, ଦେଖୁନ୍। ଇ ଶାଢ଼ୀ ତ କାହିଁ ନା ଦେଖିଥିବେ, ଦେଖୁନ୍ କେନ୍ତା କାମ ହେଇଛେ, ଦେଖୁନ୍ ଇ ଶାଢ଼ୀର। କ୍ୱାଲିଟି ଟିକେ ଦେଖୁନ୍, ସପ୍ତା ଟିକେ ଦେଖୁନ୍, କେନ୍ତା ଦିଶୁଛେ। ଏଟା ହେଲା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍, କେଡ଼େ ଆଁଚଲ ଆସବା ଦେଖୁନ୍। ଶାଢ଼ୀ ପୁରା ନୂଆଖାଇର ପୁରା ନୂଆ ସ୍ପେସିଆଲ ହେ, ଦେଖୁନ୍। ଖାସ୍ କଲେକ୍ସନ ଦେଖୁନ୍ ଏଟା। ଇ ଏନ୍ଥି ୱାର୍କ ରେ ଆପଣ ସପ୍ତା ଥାଇ କରି କେନ୍ସି ଶାଢ଼ୀ ନାଇଁ ଦେଖିଥିବେ, ହେଲା। ଦେଖୁନ୍, ତାର ମାନେ ପହ୍ଲା ରୁଆ ଏଇଟା ଦେଖୁନ୍, ସବୁ କେନ୍ତା ସବୁ ତାର ମାନେ କଲେକ୍ସନ ପୁରା ପୁରି ହାତେ ପୁରା କାଟିଛନ୍, ମାନେ ପେନସିଲ ରେ କାଟଲା ଲେଖେ ଏଇଟା ଦେଖୁନ୍। ପୁରା ସବୁ ଚାଷୀ ଶାଢ଼ୀଟା ଦେଖୁନ୍। ୱାର୍କ ଏଇଟା। ଚାଷୀ ଶାଢ଼ୀ ଏଇଟା ଯେନ୍ଟା କି 8500, ଫାର୍ଷ୍ଟ ଟାଇମ୍ ଏଇଟା ଯେନ୍ଟା ଆସିଛେ। ଯେ ବି ପିନ୍ଧବା ପହଲା ଥର ପିନ୍ଧବା। ଫାର୍ଷ୍ଟ ଟାଇମ୍ ଏଇଟା ହେଲା 8500 ଟଙ୍କା ଦେଖୁନ୍। 8500 ଟଙ୍କା ନେଇ ପାରବେ ଦେଖୁନ୍। ତାରପରେ ଦେଖମା। ଗର୍ଜିଆସ କଲେକ୍ସନ ମାନେ ଦେଖୁନ୍, କେତେ ବଢ଼ିଆ କଲର ଦେଖୁନ୍। ଡବଲ ସପ୍ତାରେ ଅଛେ, ଗୁଟେ ସାଇଡ୍ ନୁ ଗୁଟେ କଲର ଦିଶଲା ବାଲା ଶାଢ଼ୀ। ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍। ଆର୍ ତାର ବଡି ଦେଖୁନ୍। କେନ୍ତା ଜବରଦସ୍ତ କାମ ହେଇଛେ ଦେଖୁନ୍। 8500 ଟଙ୍କା ଏଇଟା ବି ପଡବା, ହେଲା। 8500 ଟଙ୍କା ପଡବା ଦେଖୁନ୍। ଦେଖୁନ୍, କଲର କଣ୍ଟ୍ରାଷ୍ଟ କେତେ ବଢ଼ିଆ ଲାଗବା ଦେଖୁନ୍। ଏଇଟା ମାନେ ଦେଖୁନ୍, ଏଇଟା 7000 ଟଙ୍କା ପଡବା। 7000 ଟଙ୍କା ପଡବା ଦେଖୁନ୍। ଆଉ ଆଜିକା ଯଦି ରେଟ୍ ବି ଯଦି ଲେଖା ନାଇଁ ଥିବା ବେଲେ, ଆପଣ ଯଦି ଆଉଛନ୍ ବେଲେ ସେ ରେଟ୍ ହିଁ ଲାଗବା। କାଁ କରି ବେଲେ ଆମର ଦେଖୁନ୍, ଟାଇମ୍ ଦେଖୁନ୍, କେତେ ସମୟରେ ସୁଟ୍ କରୁଛନ୍। ଆଜିକା ତ ବହୁତ ଲେଟ୍ ହେଇଗଲାନ। ତାର ଆଁଚଲ। କାମ ଦେଖୁନ୍। ଆଉ ଆମର ଗାଁରେ ନୂଆ ବି ଲାଗବାର ଅଛେ, ଆମେ ଜଲଦି ଜଲଦି, ତାର ମାନେ ଏଇଟା ଦେଖୁନ୍, ଡବଲ ଲହରୀ ସପ୍ତା। ଏଇଟା 8000 ଟଙ୍କା ପଡବା, ହେଲା, ମାତ୍ର। ଡବଲ ଲହରୀ ସପ୍ତା। ଡବଲ ଲହରୀ ସପ୍ତା ମାତ୍ର 8000 ଟଙ୍କା। ଏଇଟା ଗୋଟେ ଦେଖୁନ୍ ଆସଲା। ଆଉ ଇୟରଫୋନ ଲଗେଇ କରି କି ଆପଣ ମାନେ ଭଲ୍ୟୁମ୍ ଦେଇକରି ମୋବାଇଲ ଦେଖିବେ ବେଲେ, ତାର ସବୁ ପ୍ରାଇସ୍, ସବୁ ଶାଢ଼ୀର ଦେଖୁନ୍। ତାର ଦେଖୁନ୍ କେତେ ବଢ଼ିଆ ମାଛ ଦେଖୁନ୍, କେତେ ପୁରା ନୂଆ ମାଛ। ରୋହି ମାଛ। ପୁରା ରୋହି ମାଛ ଏଇଟା ଦେଖୁନ୍। ଡବଲ ଲହରୀ। କେତେ ବଢ଼ିଆ। ଏଇଟା 8300 ଲାଗବା। 8300 ଟଙ୍କା ଦେଖୁନ୍, ଦେଖୁନ୍। ବେବି ପିଙ୍କ ରେ ଅଛେ। ଦେଖୁନ୍, ଏଇଟା ଗୋଟେ ନୂଆ ପ୍ୟାଟର୍ନ ଗୁଟେ ହେ। 7500 ଟଙ୍କା ମାତ୍ର ଲାଗବା ଏଇଟା। 7500 ଟଙ୍କା ଲାଗବା ମାତ୍ର ଏଇଟା ଦେଖୁନ୍। ଦେଖୁନ୍, ତିନିଟା ସପ୍ତା ବାଲା ଏଇଟା ଆସଲା। ଏଇଟା ଗୋଟେ ନୂଆ ଷ୍ଟାଇଲର ଦେଖୁନ୍, ତିନିଟା ସପ୍ତା ବାଲା ଏଇଟା ଦେଖୁନ୍ ଅଛେ। ଏଇଟା ପିଙ୍କ ନୁହେଁ ନା ଆମର ଏଇଟା, ହଁ, ମେହେନ୍ଦି ନୁହେଁ, ଏଇଟା ଆମର ଏଇଟା ପିଙ୍କ ନୁହେଁ ସେ, ନା ତ ପର୍ପଲ ନୁହେଁ। ନା ଆମର ପର୍ପଲ ନୁହେଁ ସେ, ଏଇଟା କ୍ୟା କଲର ଆମେ ବି ନାଇଁ। ଦେଖୁନ୍, ତିନିଟା ସପ୍ତା ପୁରା ବହୁତ ବଢ଼ିଆ କାମ ହେଇଛେ, କଲର ବି ପୁରା କଣ୍ଟ୍ରାଷ୍ଟ ଲାଗୁଛେ ଏଇଟା। ଏକ ନମ୍ବର ଅଛେ ଦେଖୁନ୍। ଏଇଟା ଆପଣଙ୍କୁ 9000 ଟଙ୍କା ପଡବା, ହେଲା। 9000 ଟଙ୍କା ପଡବା ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍। ଡବଲ ସପ୍ତାରେ ଅଛେ ଦେଖୁନ୍, ଡବଲ ଲାଇନ ସପ୍ତାରେ ଅଛେ। ଦେଖୁନ୍। ଏଇଟା ହେଲା ତାର ଆଁଚଲ। ଦେଖୁନ୍, କେତେ ବଢ଼ିଆ। ଆର୍ ତାର ବଡିଟା ଦେଖମା, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଏଇଟା 7500 ଟଙ୍କା ମାତ୍ର ପଡବା, ହେଲା। ମାତ୍ର 7500 ଟଙ୍କାରେ। ଦେଖୁନ୍, ଦେଖୁନ୍, କେନ୍ତା ସପ୍ତା ଅଛେ। ତିନ୍ ଦି ପାଞ୍ଚ ଧଡ଼ି ଅଛେ, ପ୍ଲସ୍ ଦେଖୁନ୍ ସପ୍ତା କାମ ମାନେ ଦେଖୁନ୍, ଚେସ୍ପଟି ଟାଇପର ଦେଖୁନ୍। ମାତ୍ର 5000, 7500। 7500 ଟଙ୍କାରେ ଦେଖୁନ୍ ପାଇପାରବେ କେତେ ବଢ଼ିଆ କଲେକ୍ସନ ଟେ। ତାରପରେ ଦେଖମା। ଦେଖୁନ୍, ଏଇଟା ଗୁଟେ ଆସଲା। ଏଇଟା ବି ମାନେ 7500 ଟଙ୍କା ପଡବା। 7500 ଟଙ୍କା ପଡବା ଦେଖୁନ୍। ଇତାର ପୁରା ଫଟୋ ଭିଡିଓ ମାଗବେ ବେଲେ ବି ଆପଣ ଯଦି ପୁରା ଫଟୋ ଭିଡିଓ ମାଗବେ ବେଲେ ତାର ଫୁଲ ଭିଡିଓଟା ବି ପାଇଯିବେ। ଦେଖୁନ୍, ଦେଖୁନ୍, ସବୁ ଶାଢ଼ୀର ଭାଇ ପାର୍ଟିକୁଲାର ଭିଡିଓ ମାନେ କରାହେଇଛି ଯେ ଖାଲି ଏତ୍କି ଯେ କଷ୍ଟମର ବହୁତ ହେଇଯାଉଥିଲେ ବୋଲି ହ୍ୟାଣ୍ଡେଲ କରି ନା ପାରତେ, ରିପ୍ଲାଏ ଦେବାଲା ଟିକେ ମୁସ୍କିଲ ହେଇଯାଉଥିଲା। ଦେଖୁନ୍। ତ ବହୁତ ବଢ଼ିଆ ତାକର ଏଇଟା ବି 8500 ଟଙ୍କା ଲାଗବା, ହେଲା। ଦେଖୁନ୍, କେତେ ବଢ଼ିଆ ଏଇଟା ସବୁ ଦେଖୁନ୍, ଦାଣ୍ଡିଆ ନାଚ କେତେ ବଢ଼ିଆ ଦିଶୁଛି ଯେ। ତାରପରେ ଦେଖୁନ୍, କଲର ଗୁଟେ ଦେଖୁନ୍, ଡବଲ ସପ୍ତାରେ ଏକ ନମ୍ବର ଦିଶୁଛି। ଏଇଟା ହେଲା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍ କେତେ ବଢ଼ିଆ। ଆର୍ ତାର ବଡି ଦେଖୁନ୍, ଜବରଦସ୍ତ ଶାଢ଼ୀ କଲେକ୍ସନ। ବହୁତ ବଢ଼ିଆ ଲାଗବା। ଏଇଟା ପୁରା ୟୁନିକ୍ କଲେକ୍ସନ ମାନେ, ହେଲା। ଏଇଟା 8000 ଟଙ୍କା ପଡବା, ଦେଖୁନ୍। 8000 ଟଙ୍କା ପଡବା ଦେଖୁନ୍। କେତେ ବଢ଼ିଆ କଲେକ୍ସନ ଦେଖୁନ୍। ଏଟା ଗୁଟେ ୟୁନିକ୍ ରାମା ଗ୍ରୀନ ହେ। ରାମା ଗ୍ରୀନ ଅଲଗା ହଉଛେ, ଏଇଟା ଇତାର ରାମା ଗ୍ରୀନ କଲର ଗୁଟେ ଡିଫରେନ୍ସ ରହୁଛେ, ଦେଖୁନ୍। ଏଇଟା ଦେଖୁନ୍ ତାର ଆଁଚଲ। ବଡ଼ ମୟୂରଟେ ଆସବା ଏଇଟା ଦେଖୁନ୍। ତାର ବଡି ଦେଖୁନ୍। କାମ ଦେଖୁନ୍, ପୁରା କଣ୍ଟ୍ରାଷ୍ଟ କଲର ମାନେ ଏଇଟା ମାନଟା ଦେଖୁନ୍। ଏଇଟା 8400 ଟଙ୍କା ଲାଗବା, ହେଲା, ପୁରା ହେଭି କଲେକ୍ସନ ଏଇଟା ଯେନ୍ଟା କି। ଦେଖୁନ୍, 8400 ଟଙ୍କାରେ ଆପଣ ଘିନି ପାରବେ। ଏଇଟା ଦେଖୁନ୍ ଗୁଟେ ଆସବା। କେତେ ବଢ଼ିଆ ଶାଢ଼ୀ। ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍ ଏଇଟା। ଆର୍ ତାର ବଡିଟା ଦେଖୁନ୍, ଜବରଦସ୍ତ। କେତେ ବଢ଼ିଆ ଲାଗୁଛେ ଏଇଟା। ଏଇଟା ଆପଣଙ୍କୁ 8300 ଟଙ୍କା ପଡବା। 8300 ଟଙ୍କା ପଡବା। ଆଜକା ଜଲଦି ଜଲଦି ଦେଖା ହଉଛେ। ଏଟା ମାନେ ଦେଖୁନ୍। ଆମର ପାଖେ ବୋଲି। ଏଟା 8200 ଲାଗ୍ବା। କଲେକ୍ସନ ତ ଭରିଛେ, ଆମେ ଦେଖାଲେ ତ ପୁରେ ନା ଭିଡିଓ ଯେତ୍କି ଲମ୍ବା ହେବା ଯେ। ଦେଖୁନ୍। ଆପଣ ମାନେ ଘରକେ ଆସଲେ ସବୁ ଦେଖିପାରବେ। ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍। ଗୋଟେ ନୂଆ ପାନ ପତ୍ରୀ, ଏଟା ସପ୍ଟା ଦେଖିନୁ ଏଟା। ଏଟା ଗୋଟେ ନୂଆ ଷ୍ଟାଇଲର ସପ୍ଟା ଅଛେ, ଏଟା ଦେଖୁନ୍, ଏଟା ତାର ଆଁଚଲ। ଦେଖୁନ୍, କଲର ଭରା ସପ୍ଟା ଏଟା ଯେନ୍ଟା କି ଦେଖୁନ୍। କେତେ ବଢିଆ କାମ। ପାନ ପତ୍ରୀରେ କଲର ଭରା ହେଇଛେ ଦେଖୁନ୍, ଗୋଟେ ରେଡ୍‌ରେ ହେଇଛେ ଆଉ ଗୋଟେ ୟେଲୋରେ ହେଇଛେ। ଦେଖୁନ୍, କେତେ ବଢିଆ କଲେକ୍ସନ। ଏଟା 8200 ଟଙ୍କା ପଡବା, ହେଲା। 8200 ଟଙ୍କା, ବେଶୀ କଲେକ୍ସନ ନାଇନ। ଏଟା ବହୁତ ବଢିଆ କଲେକ୍ସନ ଗୋଟେ ଦେଖୁନ୍। 8400 ଟଙ୍କା ଲାଗ୍ବା, ହେଲା ଏଟା। 8400 ଟଙ୍କା ଲାଗ୍ବା। ଦେଖୁନ୍, ସ୍କ୍ରିନଶଟ କରିକି ଆପଣ ଭେରାଇଟି ମାନେ ଦେଖୁନ୍। ଏଟା ଦେଖୁନ୍, 8000 ଟଙ୍କା ଲାଗ୍ବା ଏଟା। 8000 ଟଙ୍କା ଲାଗ୍ବା ଏଟା ଦେଖୁନ୍। ତାରପରେ ଦେଖୁନ୍। ବହୁତ ବଢିଆ ଏଟା ଗୋଟେ କଲେକ୍ସନ, ଯେନ୍ଟା କି ପୁରା ୟୁନିକ୍ ହେ ଦେଖୁନ୍। କଲର କଣ୍ଟ୍ରାଷ୍ଟ ହେ ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। ଆଁଚଲ ଦେଖୁନ୍। ବେବି ପିଙ୍କରେ ମେହେନ୍ଦି ଏଟା। ତାର ବଡି ଯେନ୍ କି ବହୁତ ଡିମାଣ୍ଡିଂ ହେ ଏଟା ଦେଖୁନ୍। ବେବି ପିଙ୍କରେ ମେହେନ୍ଦି କେତେ ବଢିଆ। 8500 ଟଙ୍କା ଏଟା। 8500 ଟଙ୍କା ପଡବା ଦେଖୁନ୍। ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ ଗୋଟେ ଏଟା ଦେଖୁନ୍। ପୁରା ଦେଖୁନ୍ କେନ୍ତା ସପ୍ଟା ଦେଖୁନ୍। କେନ୍ତା ଏଟା ବର୍ଡର କାମ ହେଇଛେ ଦେଖୁନ୍। ଉପରେ ବର୍ଡର କାମ, ତଲେ ବର୍ଡର କାମ, ମଝିରେ ବର୍ଡର କାମ ଦେଖୁନ୍। ଏଟା ହେଲା ଦେଖୁନ୍ ତାର ସପ୍ଟା ୱାର୍କ ମାନେ ଦେଖୁନ୍। ଆଁଚଲ। ଆଉ ବଡିରେ ଦେଖୁନ୍ କେନ୍ତା ସପ୍ଟା ୱାର୍କ ହେଇଛେ ଦେଖୁନ୍। ଦେଖୁନ୍। ପାନ ପତରରେ ସପ୍ଟା। ବର୍ଡରରେ ବି ପୁରା ହେଇ ସପ୍ଟା ପଡିଛେ, ମଝିରେ ବି ହେଇ ସପ୍ଟା ପଡିଛେ, ଉପରେ ବର୍ଡରରେ ବି ହେଇ ସପ୍ଟା ପଡିଛେ ଦେଖୁନ୍। ତିନ୍ ଲାଇନ। ପୁରା ୟୁନିକ୍ ପ୍ୟାଟର୍ନ ଏଟା। ଏଟା ଦାମ ବି 8500 ଟଙ୍କା ପଡବା, ହେଲା। 8500 ଟଙ୍କା ପଡବା ଦେଖୁନ୍। ଏଟା ଗୋଟେ ଦେଖୁନ୍, ପୁରା ୟୁନିକ୍ କଲେକ୍ସନ ଗୋଟେ। କଲର ମାନେ ଦେଖୁନ୍ କେନ୍ତା ବଢିଆ ଲାଗୁଛେ, ପୁରା ରେଡିୟମ ଟାଇପର ଏଟା। ଏଟା ଦାମ ଏଟା ବି 8000 ଟଙ୍କା ପଡବା। 8000 ଟଙ୍କା ପଡବା। ଗୋଟେ ବ୍ଲାଉଜ ୱାର୍କ ବାଲା ହେ। ଜବରଦସ୍ତ ଅଛେ ଏଟା ଦେଖୁନ୍। ବ୍ଲାଉଜରେ ୱାର୍କ ବାଲା ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। ଦେଖୁନ୍, ବ୍ଲାଉଜ ୱାର୍କ। ବ୍ଲାଉଜ ୱାର୍କ ଦେଖୁନ୍, ଏଟା ଦେଖୁନ୍ ଆସବା, ବ୍ଲାଉଜ ଆସବା। କେତେ ବଢିଆ ଲାଗୁଛେ। କଲେକ୍ସନ ଦେଖୁନ୍, କେତେ ବଢିଆ ଲାଗୁଛେ ଏଟା। ଫାଇନାଲ ଏଟା ଦାମ କାଣା ଆସବା? ଏଟା ଆପଣଙ୍କୁ 9000 ଟଙ୍କା ପଡବା, ହେଲା। 9000 ଟଙ୍କାରେ ଏଟା ପାଇବେ। ଆପଣଙ୍କୁ ଯେନ୍ ଯେନ୍ଟା ଦରକାର ସ୍କ୍ରିନଶଟ କରୁନ୍। ଆର୍ ଯଦି ଘରକେ ଆସୁଛନ୍ ବେଲେ ଆଜିକା ଦିନେ ହିଁ ଖୁଲା ରହେବା, ଯେନ୍ ଦିନ ଦେଖୁଛନ୍ ଭିଡିଓଟା ଗଣେଶ ପୂଜା ଦିନେ, ଆସନ୍ତା କାଲି ଭାଇ ଦୁକାନଟା ବନ୍ଦ ରହେବା। ଆପଣମାନେ ଘରକେ ଆସବେ ବେଲେ ବି କାଲି ଦୁକାନରେ ନାଇଁ ଦେଖା ହୁଏ, ଆପଣମାନେ ସେ ହିସାବେ ପ୍ଲାନ୍ କରିକି ଆସୁନ୍। ଆଉ ବି କାଣା କହେବେ ବେଲେ କହିଦଉନ୍ ଭାଇ। ଆଉ ମାନେ ଆପଣ ଘରକେ ଭିଜିଟ କରୁନ୍, ଏଟା ମାନେ ତ ଏତ୍କି କଲେକ୍ସନ ହେ, ଇନୁ ବି ବହୁତ କଲେକ୍ସନ ଅଛେ, ଯେନ୍ଟା କି ଦେଖି ନା ହୁଏ ଇହାଦେ। ଟାଇମ୍ ବି ବହୁତ ମାନେ ହେଇଗଲାନ, ଯେନ୍ଟା କି ଆମକୁ ବି ଦେଖାବା ଲାଗି ବି ଆଉ ମାନେ ସେଟା ହେଇଗଲୁନ। ଦେଖୁନ୍, 9:30 ହେଇଗଲାନ। କଷ୍ଟମର ଲାଗି ତ ଆମେ ବିଲକୁଲ ବି ଫୁରସତ ଟାଇମ୍ ନାଇଁ ହେବାର, ଯେନ୍ଟା କି ଭିଡିଓ କରବାର ବି ଟାଇମ୍ ନାଇଁ ମିଲବାର କଷ୍ଟମର ଲାଗି। ଆପଣ ଘରକେ ଭିଜିଟ କରୁନ୍, ସବୁ କଲେକ୍ସନ ଆପଣଙ୍କୁ ଏକ ସେ ଏକ ଭେରାଇଟି ମାନେ ଆପଣଙ୍କୁ ଦେଖା ହେବା, ହେଲା। ଆଉ ଯେନ୍ ଯେନ୍ ଶାଢ଼ୀ ଦେଖା ହେଲା, ଦେଖୁନ୍, ଭିଡିଓ ଷ୍ଟାର୍ଟିଂରେ ପ୍ରୋସେସ ବତାଇଛେ, ଅନଲାଇନ ବି ଘିନି ପାରବେ, ଆଉ ଯଦି ଘରକେ ଆଉଛନ୍ ବେଲେ ବି ବହୁତ ବଢିଆ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍, ଆଉ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।